ଝାଞ୍ଜ ପାହାଡ଼ ଜଙ୍ଗଲ ଭିତରେ ଗୁଟେ ଗାଁଟେ ଥିଲା। ସେ ଗାଁର ନାଁ ହେଉଛେ ଝାଞ୍ଜପୁର। ସେଠାନେ ବିଖ୍ୟାତ ଗଜ ଚୋର୍‌ଟେ ଥିଲା, ତାର୍ ନାଁ ହେଉଛେ ମଙ୍ଗଲୁ। ଆସୁନ୍ ଦେଖମା ଆଜି ତାର୍ କାହାଣୀ। ବନେ ଚକ୍ ହେଲା, ଗଛ୍ ମାନେ ପୁରା ଛିଡ଼ି ଯିବା। ଯେତେବେଲେ ଦେଖଲେ ଖାଲି ବାଟି ଖେଲଛନ୍ ନ, ପଢ଼ି ପୁଡ଼ା ଗଲେ ନି ହେତା ରେ? କାଁ ବୋଲୁଥିଲା ରେ ମଙ୍ଗଲୁ? ଏ ପାଠ୍ ପଢ଼ି ନି ଯିବାରେ ଗାଲି ଦଉଥିଲା। ହେ ତ ନିଜେ ଗଛ ଚୁରାସି, ଆମକୁ କାଣା ଫିରି ଜ୍ଞାନ ଦଉଛେ। ବାପରେ, ଆଜକାଲିର୍ ପିଲାକୁ ପାରି ନି ହେଲା, କଥା ପଦେ ବି କହି ନି ହେଲା ବୋଲ। ମୁଖିଆ, ଜୁହାର୍। ଜୁହାର୍। କାଁ ହେଲା ବୋ ଶ୍ୟାମ? କେନ୍ତା ଆଏଲୁ? ନୂଆ ଚପରାସିଟେ ଆଇଛନ୍, ଆପଣଙ୍କୁ ଖୁଜୁଥିଲେ। ଚପରାସି ଆଜ୍ଞା କାଏଁଥିର୍ ଲାଗି ଖୁଜୁଥିଲେ ମତେ ବୋ? ଆମର୍ ଗାଁର୍ ଜଙ୍ଗଲର୍ ଗଛ୍ କୁଟ୍ ପରେ ଆମର୍ ଗାଁର୍ ଲୋକମାନେ କାଟି ଦଉଛନ୍, ସେଟାକେ ଜଣାବାର୍ ଲାଗି ଚପରାସି ଆଜ୍ଞା କହୁଥିଲେ। ହଉ, ଠିକ୍ ଅଛେ, ସେ ଆଜ୍ ଗାଁ ବାଲେକୁ ଡାକ୍, ମିଟିଂଟେ କର୍ମା। ଜାନିଛ କେଁ ବୋ? ଆଜ୍ ମଇଦାନେ ମୁଖିଆ ତାକର୍ ବଗିଚାକେ ମିଟିଂଟେ ରଖିଛନ୍ ଯେ। ନି ତ, ମୁଇଁ ନି ଜାନି। କେନ୍ଥିର୍ ଲାଗି ଇଟା ରଖିଛନ୍ ବୋ? କି ଜାନି ବୋ? ହଁ, ଆଜ୍ ଗଲେ ଜନା ଯିବା ନ। ପାହାଡ଼ ଉପରେ ବିପଦ ପଡ଼ଲା। ମହା ମୁସ୍କିଲ୍ ହେ ବୋ, ଦେଖ ତ। ମୁଖିଆ, ଜୁହାର୍। ବସ, ବସ। କେଁ ହେଲା ମୁଖିଆ? ଇଟା କେଁ ବିଷୟରେ ମିଟିଂଟେ ଡକାଲ? ମିଟିଂ ଡାକବାର୍ ମାନେ ଇଟା ଯେ କେନ୍ କେନ୍ ମାନେ ଜଙ୍ଗଲର୍ ଗଛ୍ ଖୁଟ୍ କାଟିକରି ସବୁ ପଦା କରିଦେଲେ ନ ବୋ? କିଏ ରେ ରଘୁ? କହ ତ, କେନ୍ କେନ୍ ମାନେ ଗଛ୍ କାଟୁଛନ୍ ଯେ? ମୁଇଁ ତ ନି ଜାନି ମୁଖିଆ, କିଏ ଗଛ୍ କାଟୁଛନ୍ ଯେ। ସବୁ ଗଛ୍ ମଙ୍ଗଲୁ କାଟୁଛେ ମୁଖିଆ, ସେଟାକେ ଡକାଯାଉ। ଡାକ ମଙ୍ଗଲୁକେ। ଚାଲ୍ ବୋ ମଙ୍ଗଲୁ, ମୁଖିଆ ଡାକି ପଠେଇଛନ୍। ହେଁ? କେଁ ହେଲା ରେ? ଜୁହାର୍ ମୁଖିଆ, କେନ୍ତା ମତେ ମିଟିଂକେ ଡକାଲେ? କେନ୍ତା ବୋ ମଙ୍ଗଲୁ, ତୁଇ ଫେରେ ଜଙ୍ଗଲର୍ ସବୁ ଗଛ୍ ଖୁଟ୍ କାଟିକରି ପଦା କରିଦେଲୁ ନ? ନାଇଁ ତ ମୁଖିଆ, ମୁଇଁ ନି କାଟବା। କିଏ ସେ ଗଛ୍ ଖୁଟ୍ କାଟୁଛେ? ସଭେ ତୋର୍ ନାଁ ଧରୁଛନ୍ ଯେ। ନାଇଁ ମୁଖିଆ, ଏଟା ଦୁଇ ଚାରିଟା ଗଛ୍ ସୁଖାଟା କାଟି କରି ମୋର୍ ପେଟ୍ ପୁସୁଛେଁ। ହେଟା ଏ ଗାଁ ବାଲେ ହକାରେ ହେଇକରି ହେନ୍ତା କହୁଥିବେ। ଏ ଗଛ୍ କାଟଲେ ଆମର୍ କ୍ଷତି କାଣା ହଉଛେ ତୁଇ ଜାନୁଛୁ କେଁ? ନାଇଁ ମୁଖିଆ, ଏ ଦୁଇ ତିନିଟା ଗଛ୍ କାଟିଦେଲେ କାଣାଟା ହେଇଯିବା ଯେ ମୁଖିଆ? ହେ ଦୁଇ ତିନିଟା ଗଛ୍ ବୋଲି ବୋଲି ଜଙ୍ଗଲର୍ ସବୁ ଗଛ୍ ସରିଯିବା। ଜଙ୍ଗଲର୍ ଗଛ୍ ସରିଗଲେ ଆମର୍ ସେ ଅସୁବିଧାଟା କାଣା ହଉଛେ ଜାନୁଛୁ? ମେନ୍ଟା ହଉଛେ ଅକ୍ସିଜେନ୍ କମିଯିବା। ତାର୍ ପରେ ପାଏନ୍ ନି ବର୍ଷେ, ଜଙ୍ଗଲର୍ ଜୀବଜନ୍ତୁ କେନ ରହେବେ? ଆଜିର୍ ଦିନୁ ତୁଇ ଗଛ୍ ଖୁଟ୍ ନି କାଟବୁ ନ, କେନ୍ତା କରି ଆମେ ଗଛ୍ ଜଗାମା ଆଉ ପରିବେଶକେ ଆମର୍ ସୁରକ୍ଷା କର୍ମା, ସେ ଚିନ୍ତା ଏଥର କରୁ। ହଁ ମୁଖିଆ। ମୁଖିଆ ମନା କରବା ଯେ ମୁଇଁ ହେତାର୍ କଥା ମାନମି କେଁ ବୋ? ଗଛ୍ ନି କାଟଲେ କେନ୍ତା କରି ଚଲମି ସେ? ମଙ୍ଗଲୁ, ମତେ ନି କାଟ। କିଏ? ମୁଇଁ ଗଛ୍ କହୁଛେଁ। ମୋର୍ ବି ଜୀବନ ଅଛେ, ମତେ ବି ଚାହସି, ମତେ ନି କାଟ। ନାଇଁ, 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 ହେଟା ହେଇ ନି ପାରେ। ମୋର୍ ନାଁ ପରେ ମଙ୍ଗଲୁ, ସବୁ ଗଛ୍ ସାରିଦେମି ଜଙ୍ଗଲୁ। ବୁଆ, ଆରେ ଚପରାସି କାଏଁ ରେ? ଏ ହେ ବୁଆ। ଏ ମଙ୍ଗଲୁ, ଅଟକ, ଅଟକ, ଅଟକ। ହେଁ? ହାତେ ଚପରାସି, ପଲାସି ରେ ବୁଆ। ଗଲା, ଏଜ୍ ବି ସେ ମଙ୍ଗଲୁ ଗଛ୍ ଚୋର୍ ପଲେଇଗଲା। ମତେ ଛୁଆ ଛୁଆ ଚପରାସି ଧରବେ? କେଡ଼େ କେଡ଼େ ରେଞ୍ଜର ଫରେଷ୍ଟରକେ ପରେ ନାକେ ପେନ୍ ପିଇଛେଁ। ମୋର୍ ନାଁ ପରେ ମଙ୍ଗଲୁ, ମତେ ଧରିନେବ ଏଇ ଜଙ୍ଗଲୁ। ହେଁ। ପଚରାବୁ ଯା ତ ଡଗର ଚପରାସିକେ। ମୋର୍ ଚୋର୍ 2 ମାସ୍ ରହି ନି ପାରଲା, ସାଙ୍ଗେ ସାଙ୍ଗ ବଦଲି କରି କରି ପଲାଲା। ହେଁ। ମୋର୍ ନାଁ ପରେ ମଙ୍ଗଲୁ, ମତେ ନେଇ ନାଇଁ ପାର ଏଇ ଜଙ୍ଗଲୁ। ମଙ୍ଗଲୁ, ମଙ୍ଗଲୁ। କାଁ ହେଲା ବୋ ସମାରୁ? ତୋର୍ ଦଦା ବନେ କୁଡ଼ା ଅଛେ, ଯା ଜଲଦି ଡାକ୍ତରକେ ଡାକବୁ। ବା, କାଁ ହେଲା ରେ? ଏ, ଜଲଦି ଟିକେ ଚାଲୁନ୍ ଆଜ୍ଞା, ଜଲଦି ଟିକେ ଚାଲୁନ୍। କେନ୍ ହେଲା ବାବୁ? ମୋର୍ ଦଦା କେନ୍ତା ହେଇଛେ ଆଜ୍ଞା, ଡାକିଲେ ହାକିଲେ ବି ନି ଶୁନବାର୍, ଯେତେ ଜାଣା କହିଲେ ନି ଶୁନବାର୍ ଆଜ୍ଞା, ଜଲଦି ଟିକେ ଚାଲ। ଚାଲ। ଆସ। ଆସୁନ୍ ଆଜ୍ଞା, ଆସୁନ୍। ହଉ, ଏନ୍ତା ତ ସିରିୟସ୍ ଅଛନ୍ ବୋଇଲେ ପଲ୍ସ ଟିକେ ଦେଖିଦଉଁ ଖାଲି। ଅକ୍ସିଜେନ୍ ଲେଭେଲ୍ ଟିକେ କମ୍ ଅଛେ, ବୋଇଲେ ଇନ ତ କିଛି କରି ନି ହୁଏ, ମୁଇଁ ଇଞ୍ଜେକ୍ସନ୍ ଟେ ଦେଇ ଦଉଛେଁ। ଅକ୍ସିଜେନ୍ ଲେଭେଲ୍ ବହୁତ କମି କମି କରି ଯାଉଛେ, ବୋଇଲେ ବଡ଼ ହସ୍ପିଟାଲକେ ନେବାର୍ ଲାଗି ବ୍ୟବସ୍ଥା କର ତମେ। ଇନ କିଛି କରି ନି ହୁଏ। ଜୁହାର ମୁଖିଆ। କେନ୍ତା ହେଲା ଆଏଲୁ ବୋ ମଙ୍ଗଲୁ? ମୁଖିଆ, ମୋର୍ ଦାଦାର୍ ଦିହି ବନେ ବିଗିଡ଼ି ଯାଇଛେ ମୁଖିଆ। ଡାକ୍ତରକେ ଡାକିଥିନୁ, ଡାକ୍ତର କହେଲା ବଡ଼ ହସ୍ପିଟାଲକେ ନିଅ, ତାର୍ ଅକ୍ସିଜେନ୍ କମି ଯାଇଛେ ବଏଲା ମୁଖିଆ। ପଇସା ଦିଟା ଅଛେ ବୋଇଲେ ଦିଅ ମୁଖିଆ, ବଡ଼ ହସ୍ପିଟାଲକେ ନେଲେ ତ ପଇସା ଲାଗ୍ବା ମୁଖିଆ, ମୋର୍ନ ପଇସା ନାଇନ। ଦେଖଲୁ, ଗଛ୍ ଖୁଟ୍ ନି କାଟ୍ ବଏଲେ ଯେ ମାନଲୁ, ଏଜ୍ ତୋର୍ ଘରେ ବିପଦ୍ ପଡ଼ିଛେ। ତୋର୍ ଦାଦାର ଅକ୍ସିଜେନ୍ କମି ଯାଇଛେ ପରେ। ଆଉ ଯେନ୍ ପଇସା ପତର୍ କଥାଟା କହୁଛୁ, ପଇସା ପତର୍ଟା ମୋର୍ନ ନେଇନ ଗା, ଥିଲେ ତତେ ଦେଇଥିତି। କେନ୍ତା କରି ମୋର୍ ଦଦାକେ ବଡ଼୍ ଡାକ୍ତରଖାନା ନେସି, ଲାଷ୍ଟକେ ସେ ମୁଖିଆ ବି ମନା କରିଦେଲେ। କାଣା କରସି, ହେ ଭଗବାନ। କେଁ ହେଲା ଏ କାନ୍ଦୁଛୁ ମଙ୍ଗଲୁ? କାଣା ଆଉ କହେମି ଭଗବାନ, ସବୁ ତ ତମେ ଜାନିଛ। ହେତ୍କି ଥର ତତେ ମୁଇଁ ମନା କଲି, ଗଛ୍ ନି କାଟ୍, ମୋର୍ କଥା ଶୁନଲୁ? ଏଜ୍ ସୋର୍ ପେଲୁ ତୁଇ, ଯେତେବେଲେ ତୋର୍ ଉପରେ ବିପଦ୍ ପଡଲା। ମୋର୍ ଭୁଲ୍ ହେଇଗଲା ପ୍ରଭୁ, ମୋର୍ ଦଦାକେ ବଞ୍ଚେଇ ଦିଅ। ହେଲା, ହେଲା, ଉଠ୍। ଇ ଗଛ୍ ନେ, ତୋର୍ ଦଦା ପାଖେ ରଖିଦେବୁ, ତୋର୍ ଦଦା ଭଲ୍ ହେଇଯିବା। ହେ, ମୁଇଁ ଭଲ୍ ହେଇଗଲି। ହେ? ଗଛଟା ମାନେ ମୋର୍ ଦଦାର୍ ଜୀବନ ବଞ୍ଚେଇଦେଲା। ସେ ଗଛ୍ ଠିକ୍ କହିଥିଲା। ମୁଇଁ ତୋତେ ଜିନିଷଟେ ଦଉଛେଁ, ସେ ତୋର୍ ଭବିଷ୍ୟତରେ ବି କାମ୍ ଆଏବା, ଆଉ ତୋର୍ ବିପଦରେ ବି କାମ୍ ଆଏବା କହିଥିଲା, ଠିକ୍ କହିଥିଲା ଇ ଗଛ୍। ଇ ଗଛ୍ ଏଜ୍ ମୋର୍ ଦଦାର୍ ଜୀବନ ବଞ୍ଚେଇଦେଲା। ତ ମୁଇଁ ଏଜ୍ ଦିନୁ ନିଜେ ବି ଗଛ୍ ନି କାଟେ, କି କାହାକେ ଗଛ୍ କାଟି ବି ନି ଦିଏ। ଖାଲି ଆମେ ଗଛ୍ ଜଗାବାର୍ ଲାଗି ମୁଇଁ ସବକୁ ସଚେତନ କରମି, ସବକେ କହେମି ଗଛ୍ ଜଗାମା ବୋଲି, ମୁଇଁ ବି ଗଛ୍ ଜଗାମି। ଅକ୍ସିଜେନ୍ ଅଭାବରୁ ବହୁତ ଲୋକର୍ ଜୀବନ ଚାଲି ଯାଉଛେ। ଆସୁନ୍ ଆମେ ଗଛ୍ ନି କାଟିକରି ଗଛ୍ ଜଗାମା। ଇଟା ଆମେ ପହଲା କରି ଗୁଟେ ସମ୍ବଲପୁରୀ ଭିଡିଓଟେ ବନେଇଛୁଁ, ଯେନ୍ଟା କି ସମ୍ବଲପୁରୀ ସର୍ଟ ଫିଲ୍ମ ବୋଇଲେ ବି ଚଲବା। ତ ଏଥିରେ ଯଦି କିଛି ଭୁଲ ଥିବା ବୋଇଲେ ମାଫ କରବ, ଆଉ ସେ ଭିଡିଓକେ ଦେଖବାର୍ ଲାଗି ନି ଭୁଲବ, ଚ୍ୟାନେଲକେ ସେୟାର କରବ, ଭିଡିଓକେ ଲାଇକ୍ କରବ, ଚ୍ୟାନେଲକେ ସବସ୍କ୍ରାଇବ କରବ।